ହେଲୋ, କାଁ କରୁଛ? ଆଉ ମୁଇଁ ଆଜି ଶାଢ଼ୀ ବୁନୁଥିଲି। ଆଉ ଆମର୍ ଶାଢ଼ୀ ଦେଖ ହେଇଗଲା। ଆଉ ଆମର୍ ଶାଢ଼ୀ 45 କୋଟିର ଶାଢ଼ୀ ମୁଇଁ ତମକୁ ଦେଖାବାର୍ ଲାଗି ଚାହୁଁଥିଲି, କିନ୍ତୁ ଆର୍ ନାଇଁ ଦେଖେଇ ପାରଲି। ଦେହ ଖରାପ ହେଇଗଲା, ଭୁଜି କରିକି ଆସୁଗଲା। ତ ନୂଆ ବରଷରେ ଭୁଜି କରି ଯାଇଥିଲୁ, ତ ଆସ୍ଲୁ। ଏବେକା ତ ନୂଆ ବରଷ ସରିଗଲାନ। ଆଉ ଦେଖ ଶାଢ଼ୀ, କେତେ ସୁନ୍ଦର ଶାଢ଼ୀ। ଆଉ ମୁଇଁ ଭାବିଲି କି ଆଜି ମୁଇଁ କାଟ୍ମି ଆଉ ମୁଇଁ ଭଲ୍ ଭାବରେ ଭିଡ଼ିଓଟା କରିକି ଆଜି ମୁଇଁ ଦେଖାମି ତମକୁ। ସେଥିର୍ଲାଗି ତମକୁ ସମସ୍ତଙ୍କୁ ଦେଖାବାର୍ ଲାଗି ମୁଇଁ ବହୁତ ଭଲ୍ ଭାବରେ ଆଜି ଶାଢ଼ୀଟା ହିଟାଉଛେଁ। ଆଉ ଦେଖ, ମୁଇଁ ଇନର୍ ବ୍ଲାଉଜଟା ବି ନାପି ଦେଇଛେଁ। ଇନର୍ ବ୍ଲାଉଜଟା 2 ହାତ୍ କାଁଡ଼େ ଉପରେ ଅଛେ, ଜାନ୍ଲ। ମୁଇଁ ମୋର୍ ବାପା ଘରେ ଯେନ୍ ଶାଢ଼ୀ ବୁନୁଥିଲେ, ହେଟା ବି ନାପ୍ଲି ଆଉ ଇଟା ବି ନାପିଦେଲି। ଆଉ ତାର୍ ଚିହ୍ନାଟା ଦେଖ, ସେଟା ବି ବହୁତ ହି ବଢ଼ିଆ ହେଇଛେ। ଆଉ ଇ ଗୁଟେ ଡିଜାଇନର ଚିହ୍ନା ତ ସବୁଆଡ଼େ ପଡୁଛେ। ଆଉ ବହୁତ ହି ବଢ଼ିଆ ହେଇଛେ, ଦେଖ, ଭଲ୍ ଲାଗୁଛେ। ଆଉ ଏଛିନି ତ ବିହା ସିଜିନ୍ ଏଥର ପଲେଇ ଆସ୍ଲାନ। ଆଉ ଶାଢ଼ୀ ରେଟ୍ ବହୁତ ହି, ଜହଁଟେ ଲଗାବେ ରେଟ୍ ହେବା, ମାନେ ଶାଢ଼ୀ ବହୁତ ରେଟ୍ ହେବା ଏଥର। ଆଉ ଯେନ୍ମାନେ ଘେନ୍ବ, ଜଲ୍ଦି ଜଲ୍ଦି ଟିକେ ଯାଅ, ଘେନ୍ ଦେବ ଦୟା କରିକି, ମୁଇଁ ତମକୁ କହିଦେଉଛେଁ। କାରଣ ଶାଢ଼ୀ ବିଷୟରେ ମୁଇଁ ବି କିଛି ଜାଣିଛେଁ, ଆମେ ଯେତେବେଲେ ଶାଢ଼ୀଟା ବୁନୁଛୁଁ। ଆଉ ଜଲ୍ଦି ଯାଇକି ଶାଢ଼ୀ ଘେନ। ଆଉ ଦେଖ, ଏଇଟା ଫଗୁଣ ଆସ୍ଲେ ତ, ମାନେ ଫେବୃଆରୀରେ ସବୁ ବାହାଘର ଏଥର ଷ୍ଟାର୍ଟ ହେବା। ଏଥର ତମେ ଆଉ ଘେନି ନାଇଁ ପାର, ବହୁତ ହି ରେଟ୍ ହେବା। ଆଉ ଏବେକା ଯାଅ ଦୁକାନ୍କେ, ଆଉ ଜଲ୍ଦି ଜଲ୍ଦି ଯାର୍ ଘେନବାର୍ ଅଛେ ଘେନି ଘୁନା ଦିଅ, ଆଉ ବହୁତ ହି ବଢ଼ିଆ ହେବା। ଆଉ ଶାଢ଼ୀମାନେ ତ ମୁଇଁ ଯେତେବେଲେ ଆମେ ହାତେ ତିଆରୁଛୁଁ ଶାଢ଼ୀ, ମୁଇଁ ତମକୁ ସେଥିର୍ଲାଗି ଭିଡ଼ିଓ କରିକି ଛାଡୁଛେଁ। ଆଉ ତମେ ବି ବହୁତ ପସନ୍ଦ କରୁଛ, ଆଉ ମତେ ବି ବହୁତ ଭଲ୍ ଲାଗ୍ସି। ମୁଇଁ ତ ନିଜେ ବି ପସନ୍ଦ ଲାଗ୍ସି, ଶାଢ଼ୀ ଗୁଡ଼ାକ ମତେ ବହୁତ ହି ବଢ଼ିଆ ଲାଗ୍ସି। ଆଉ ତମେ ବି ଦେଖ, କେତେ ସୁନ୍ଦର ଶାଢ଼ୀ ଆମେ ହାତେ ବୁନୁଛୁଁ, ଅରିଜିନାଲ୍ ପାଟ ଶାଢ଼ୀଟା। ଆଉ ଯେ କେନ୍ତା ବୁନା ହଉଛେ, କେନ୍ତା କାଣା, କେନ୍ତା ତାଗ, କେନ୍ତା ଧଡ଼ି, କେନ୍ତା ଚିହ୍ନା, କେନ୍ତା ଦେହ, ସବୁ ଦେଖ ଆଉ ବହୁତ ହି ବଢ଼ିଆ ଲାଗ୍ବା। କି ଶାଢ଼ୀର ନାଁ 45 କୁଠି ବଇଲେ ସେ ଦେଖାବା, ତମେ ଯେନ୍ ଦୁକାନ୍କେ ଗଲେ ବି। ଆଉ ଇ ଶାଢ଼ୀର କଲର୍, ସବୁ କଲର୍ ଭଲ୍ ଦେଖାଯାଏସି। ଇ ଶାଢ଼ୀ ଡିଜାଇନଟା ବି ମତେ ଭଲ୍ ଲାଗ୍ସି, ତମକୁ ବି ଭଲ୍ ଲାଗ୍ବା ଲେଖାନ୍ ମତେ ଲାଗୁଛେ। ଇ ଶାଢ଼ୀର ରେଟ୍ ହଉଛେ 15,000 ଟଙ୍କା। ଆଉ ଇତାର୍ ରେଟ୍ ହଉଛେ 15,000 ଟଙ୍କା। ଇତାର୍ ମଜୁରୀ, ଆମେ ଯେନ୍ ଶାଢ଼ୀ ବୁନିକି ଯେନ୍ ବେପାରୀକେ ଦେସୁଁ, ସେ ବେପାରୀ ଆମକୁ ଦେସି 6500। ତ ଏବେକା ଟିକେ ହେତ୍କି ଦଉଛେ। ଆଗକୁ ବିହା ସିଜିନ୍ ଆସ୍ଲାନ, ବାହାଘର ସିଜିନ୍ ଯେତେବେଲେ ପଲେଇ ଆଏସି, ମଜୁରୀ ବି ଆମର୍ ବଢ଼ି ଯାଏସି ଆଉ ଶାଢ଼ୀ ରେଟ୍ ବି ବଢ଼ି ଯାଏସି। ତ ଏଇଛେନି ଯେନ୍ ମାସେ ତକ୍ ଥିବା, ଇ ମାସେ ଭିତରେ ଯିଏ ଶାଢ଼ୀ ଘେନବ, ଟିକେ କମ୍ ରେଟ୍ ପାଇପାରବ। ଆଉ ଯଦି ତମେ ଆଉ ଡେରି ଟିକେ କରିଦେବ ବଇଲେ, ଜହ ରେଟ୍ରେ ପାଇବ ଶାଢ଼ୀ। ଦେଖ, ତମର୍ ଇଚ୍ଛା, ମୁଇଁ କହିଦେଲି ତମକୁ। ଯେତେବେଲେ ମୁଇଁ ଭିଡ଼ିଓ ବନାଉଛେଁ, ସବୁ ମିତି ତମକୁ କହିଦେଉଛେଁ। ତମେ କେନ୍ତି ନା ଶାଢ଼ୀ ଘେନବ, କେନୁ ଶାଢ଼ୀ ଘେନବ, କେତେ ପଇସା ନେବା, କେନ୍ ସିଜିନ୍ରେ କେତେ ରେଟ୍ ହଉଛେ, ମୁଇଁ କହିଦେଉଛେଁ, ବୁଝିପାରଲ ତ? ତ ହେନ୍ତା ହିସାବରେ ତମେ ଶାଢ଼ୀ ଘେନ। ଆଉ ଏଛିନି କମ୍ ରେଟ୍ ଅଛେ, ଯାଅ ଜଲ୍ଦି ଦୁକାନ୍କେ କିନିଦେବ। ଯେନ୍ମାନେ ନୂଆ ଅଛ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ। ଆଉ ଭିଡ଼ିଓ ଭଲ୍ ଲାଗଲା ବୋଲେ ଟିକେ ଲାଇକ୍ କରିଦେବ ଆଉ କମେଣ୍ଟ କରବ। ଆଉ କମେଣ୍ଟରେ ମତେ ପଚାରବ କାଣା ତମ ଡାଉଟ୍ ଅଛି ବୋଲେ। ଆଉ ମୁଇଁ ଯେତେବେଲେ ଶାଢ଼ୀ କାଟି ସାଇଲି, ସେଟା ଲଗେଇଦେଲି। ଆଉ ଲଗାଲେ ଇଆଡ଼ୁ ଫେର୍ ମୁଇଁ ସାନ୍ତ ସୂତା ଟିକେ ଖସରେଇ ଦେମି। ଦେଖଲ ତ ଆମର୍ ଶାଢ଼ୀ କେନ୍ତା ବୁନା ଯାଏସି। ଇଟା ହଉଛେ ଷ୍ଟାଣ୍ଡ ମଙ୍ଗା, କାଠର ଷ୍ଟାଣ୍ଡ। ଆଉ ମୋର୍ ବାପା ଘରେ ଯେନ୍ ବୁନସନ୍, ତଲେ ଗାଡ଼ କରିକିରି, ମଙ୍ଗା ଗାଡ଼ ବୋଲସନ୍ ହେଟାକେ, ତଲେ ଗାଡ଼ କରିକିରି ଲୁଗା ବୁନସନ୍। ଆମେ ତ ଷ୍ଟାଣ୍ଡ ମଙ୍ଗା କରିଛୁଁ, ସେଥିର୍ଲାଗି ଗାଡ଼ କୁଡ଼ା ନାଇଁ ଯାଏ। ତ ଦେଖଲ ତ କେନ୍ତା ଲାଗଲା ଦେଖ। ଆଉ ଇଟା ହଉଛେ ବ୍ଲାଉଜ୍, ଇଟା ହଉଛେ ଚିହ୍ନା, ଆଉ ଚିହ୍ନାର ସେଟା ହଉଛେ ଦାଁତି ଯେନ୍, ଆଉ ଫୁଲ ଏନ୍ତା ସାନ୍ଟା ଗୁଟେ ପଡ଼୍ସି, ତାପରେ ଆଉ ଗୁଟେ ସାନ୍ଟା ପଡ଼୍ସି, ଅଛା ମାନ ଦେଇକି, ତାପରେ ସେ ଯେନ୍ ବଟେ ଫୁଲ ପଡ଼୍ସି। ତାପରେ ଇ ସେଟ୍ଟା ଯେନ୍ତା ହେଇଛେ, ଆର ପଟେ ବି ହେନ୍ତା ସେଟ୍ଟେ ପଡ଼ବା। ଇ ପଟେ ଯେନ୍ତା ସାନ୍ଟା ଯୁଡ଼େ ପଡ଼ିଛେ, ସେପଟେ ହିଁ ହେନ୍ତି ସାନ୍ଟା ଯୁଡ଼େ ପଡ଼ବା। ତାପରେ ମଝି କମ୍ଟା ପଡ଼ବା, ତାପରେ ଫେନ୍ ଏନ୍ତାଟା ଫେନ୍ ମଝି କମ୍ ହେପଟେ ଫେନ୍ ପଡ଼ବା। ବଲେ ଏନ୍ତିକିରି ଗୁଟେ ଚିହ୍ନା ହେଇଯାଏସି। ଆଉ ଚିହ୍ନାଟା ବି ତମକୁ ଦେଖେଇଦେଲି। ତ କେନ୍ତା ଲାଗଲା ମୋର୍ ଭିଡ଼ିଓ, ତମେ ଲାଷ୍ଟ ପର୍ଯ୍ୟନ୍ତ ଦେଖବ ବୋଇଲେ ବୁଝିପାରବ କେନ୍ତି କାଣା। ଦେଖ, ଦାଁତିଟା ଆମେ ଯେନ୍ ସେ ଅଛିଚୁଁ, ଗୁଟେ ଗୁଟେ କି ତାଗ ବାଛିକି ତଲ୍ ଉପର୍ ତଲ୍ ଉପର୍ କରିକିରି ସେ ତାଗକେ ଆମେ ରଖଲୁ। ତାପରେ ସେନେ ଗୁଟେ କାମିଟେ ପୁଇଦେଲୁ। ଆଉ କାମି ପୁଇ ସାଇଲେ ତାପରେ 4 ଆଙ୍ଗୁଲ୍ର ଗୁଟେ ପଟା ଇଏ ହେଇଥିସି, ସେଟା ହେନେ ଦେଖ ଟେକିଦେଲେ ହେଟା ବାହାରି ପଡ଼୍ସି। ହେଟା ବାହାରି ପଡ଼୍ଲେ ନରିଟା ଯେତେବେଲେ ଗଲେଇ ଦେସନ୍ ତ ସେଟା ବାହାରି ପଡ଼େ। ଏଥର ସେ ଦାଁତି ହେଇଯାଏସି ବୋଲେ ଅଛା ବୋଲସନ୍ ହେଟା, ମୁଇଁ ଦାଁତି ବୋଲି ଦେଇଛେଁ, ଦାଁତି ବୋଇଲେ ବି ଚଲସି। ଯୁଡ଼େ ତାଗ ତଲେ ଆର୍ ଯୁଡ଼େ ତାଗ ଉପରେ, ଫେର୍ ଯୁଡ଼େ ତାଗ ତଲେ, ଫେର୍ ଯୁଡ଼େ ତାଗ ଉପରେ, ହେନ୍ତିକିରି କରିକି ହେନେ ଫେନ୍ କାମିଟା ପୁଇ ଦେସୁଁ। କାମି ପୁଇକି ଫେନ୍ ପଟାଟା ପୁଇ ଦେସୁଁ। ତ ପଟା ଟେକିଦେଲେ ସେନ୍ତିଟା ବାହାରବା। ଆଉ ହେଟା ଫେନ୍ ସିଲି କଣା ଯେନ୍ କରିଥିସୁଁ, ସେଟାକେ ମାରବାର୍ ଲାଗି ପଡ଼୍ସି। ଆଉ ମୋର୍ ଭିଡ଼ିଓକେ ମନେ କରିକି ଲାଇକ୍ କରିଦେବ, ଆଉ ମୋର୍ ଚ୍ୟାନେଲ୍କେ ଯେନ୍ ମାନେ ନୂଆ ଦେଖୁଛ, ସବସ୍କ୍ରାଇବ୍ କରିଦେବ, ଆଉ ମତେ କମେଣ୍ଟରେ କହିବ କି ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ। ଆଉ ତମେ ମାନେ କହିଲେ ମତେ ଭଲ୍ ଲାଗ୍ବା। ଆଉ ରହିଲି, ବାଏ।